ବୋଲେ ମତେ ଯିବା ଲାଗି କହିଲେ? ତମକୁ ଯିବାକେ ପଡବା ବାବୁ। ଯେ ମୋର୍ ମାଇ ଆର୍ ବଚନ କାଣା କହିଲେ ଗୋ? ବଚନ ନାଇଁ ଯେ, ମକେ କହିଲା ଯେ, ଯା, ସେ ପିଲାକେ କହିଦବ, ଆରୁ ଜଲଦି ମୋର୍ ଘରକେ ଆସବା। ଏ ଯା, ମୋର୍ ପିଲାକେ ଯଦି ଏକ୍ଷଣି ନାଇଁ କହେବୁ ବେଲେ ମୋର୍ ନାତି ହିସାବ କରିଦେବୁ ରେ। ଯଦି ତୋର୍ କଥା ଅସତ୍ ହେଲେ? ମୋର୍ କଥା ଯଦି ତୋକେ ଅସତ୍ ହେଇଯିବା ବେଲେ, ଯା, ମୋର୍ ଶିରେ ପିସାବ କରିଦେବୁ। ଆର୍ ମୁଡ଼େ ମୁତି ଦେବୁ କେନ? ଫୁକି ଦେ, ଫୁକି ଦେ। ନେ, ମକେ ସବ୍ ପହଞ୍ଚେ ନା, ମକେ। ଏ ଦୂତୀ ମୁଖ ଶୁଣି ପୀତବାସ ବୋଲନ୍ତିନି ଯେ ଯିବି ରାଧା ପାସ। ଗୀତିକା ଚଲିଲେ ନିଜ ସଦନ, ମୋର୍ କାହ୍ନୁ ନିଜ ସଦନ। କୁଞ୍ଜ ଦ୍ୱାର ବିଜେ ନାରାୟଣ। ମାଇ ଗୋ। ଧୀରେ ଧୀରେ ହରି ଚଲିଗଲେ, କବାଟରେ କର ମାରିଦେଲେ। ତାହେଲେ ତାଲା ନି ଖୁଲବାର ତ ମୋର୍ ମାଇ ନି ଉଠନ୍ ସଖା। କେନ୍ତା କରବାର ପଡବା? ଖୁଲବାର ପଡବା ହୋ। ଖୁଲବାକେ ପଡବା। ଆଗୋ ଚପଳାଙ୍ଗୀ ଚନ୍ଦ୍ରବଦନା, ଆଗୋ ଛଇଳ ଉରଜ ଚମ୍ପା ବରନା ଗୋ। ଚପଳାଙ୍ଗୀ ଚନ୍ଦ୍ରବଦନା। ଆଗୋ ଅଷ୍ଟ ସଖୀଙ୍କର ଯେ ନାମ ଗୋ କହୁଅଛି ସଧୀରେ ଶୁଣ। ଲଲିତା, ବିଶାଖା, ଚିତ୍ରା, ଇନ୍ଦୁରେଖା, ତିଲୋତ୍ତମା, ରମା, ଗଙ୍ଗା, ଯମୁନା ଲୋ, ଚପଳାଙ୍ଗୀ ଚନ୍ଦ୍ରବଦନା। ସଖା ହୋ, ଅଷ୍ଟ ସଖୀ। ମାନେ ସଖୀ ମାନଙ୍କର ନାଁ କାଣା? କେ କେ ନା? ଲଲିତା, ବିଶାଖା, ଚିତ୍ରା, ଇନ୍ଦୁରେଖା, ହଁ। ତିଲୋତ୍ତମା, ହଁ। ରମା ଏବଂ ଗଙ୍ଗା ଆଉ ଯମୁନା। ରମା ଏବଂ ଶନି। ରମା ଏବଂ ଶନି ନାଇଁ, ହଁ। ତିଲୋତ୍ତମା, ରମା, ଗଙ୍ଗା ଆଉ ଯମୁନା। ଓହୋ। ଆଗୋ ଷୋଳପା ଅଛବେ ନିପାସେ ଗୋ, ଦ୍ୱାରପାଳ ଅଛନ୍ତି ସମ୍ମୁଖେ ଗୋ, ଦ୍ୱାରପାଳ ଅଛନ୍ତି ସମ୍ମୁଖେ। ସୂର୍ଯ୍ୟ ଚନ୍ଦ୍ର ପୁଣି ଶିବ ଯେ ଭବାନୀ, ସୂର୍ଯ୍ୟ ଚନ୍ଦ୍ର ପୁଣି ଶିବ ଯେ ଭବାନୀ। କାଲି କରାଲି ଯମଦମସିନା ଗୋ, ଚପଳାଙ୍ଗୀ ମୋର ଚନ୍ଦ୍ରବଦନା। ସଖା ହୋ, ଓହୋ। ଷୋଳପା ବଛରେ 32ଟା ଦ୍ୱାରପାଲ ମାନେ ଅଛନ୍। ବଏଲେ କେନ୍ତା ସେ କରବ? ତ ଏବେ କେନ୍ତା କରବାର ପଡବା? ଦ୍ୱାରପାଲକେ ଘୁଟେଇ ଦେଲେ କୃଷ୍ଣ, ଆର୍ ଏବେ ଚାରି ଦିଗର କବାଟ ଖୁଲବେ ସଖା। ଆଚ୍ଛା, ଆଚ୍ଛା। କେନ୍ତା କରି? ଦୂତିକା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ। କୁଞ୍ଜ ଦ୍ୱାରେ ଯାଇ ମିଳିଲେ ଚାବି ମାଳା ଘେନିଣ। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର କୁଞ୍ଚିରେ ଫିଟାଇଲେ ମାଧବ। ରାଧା, ମାଧବ। ପୂର୍ବ ଦିଗରେ ତ ମୋର୍ ମାଇ ନାଇଁ ନ ସଖା। ନାଇଁ ନ। ଇ ପଶ୍ଚିମ ଦିଗେ ଭେଲ ଥିବେ। ଥାଇପାର। ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ। ଆଦି ଧର୍ମ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇ ଗୋ, ଉଠ ଗୋ ମାଇ। ସଖା ହୋ, ପଶ୍ଚିମ ଦିଗେ ବି ମୋର୍ ମାଇ ନିନ ସଖା। କେନେ ସେ ଗଲେ ରେ ବୁଆ ରେ? ଇ ଉତ୍ତର ଦିଗେ ଭେଲ ଥିବେ କେଁ ବୋଲଛି। ଉତ୍ତର ଦିଗେ। ଆହା, ଉତ୍ତର ଦିଗକୁ ଦେଖନ୍ତି ଛନ୍ତି ଭୈରବୀ କାଳୀ। ଭୈରଶାଳା ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ସଖା ହୋ, ଏବେ ରାସ ହେଲା ଦକ୍ଷିଣ ଦିଗ। ଇ ଦକ୍ଷିଣ ଦିଗେ ଏଖା ମୋର୍ ମାଇ ଥିବେ ନ। ଆହା, ଦକ୍ଷିଣ ଦିଗକୁ ଦେଖନ୍ତି ଯମ ଦୀର୍ଘ ଛଇ। କାଳଡାଳ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇ ଗୋ, ରାଧା, ଉଠ, ଉଠ, ଉଠ। ସଖା ହୋ, ଏବେ କିଟା କେନ୍ ପୁରାଣରେ ଅଛେ? କେନ୍ ପୁରାଣ ଅଛେ? ଅବିଶ୍ୱାସ ଥିଲେ ଦେଖ 44 ପଟଳ ସାଧୁ ଜନେ। ଏଥୁ ନାଇଁ ନ କିଏ କି ଭୁଲ ସାଧୁ ଜନେ। ସଖା, କାଇଁ ଚା ଆମର୍ ମାଇ ଘରେ ଉଠୁଛନ୍ ସଖା? ଶୁଇଥିବେ ଆର୍ କେନ୍ତା କରୁ? ମାଇ ଗୋ ମାଇ। ତୋର୍ ମାଇ ଦେଇଛନ୍ ଶୋଇ। ଉଠ ଗୋ ମାଇ। ଆହା, ବିଳାସ କୁଞ୍ଜରେ ବିଜୟ ମୁହିଁ ରାଧା ମୋହନ, ମୁହିଁ ରାଧା ମୋହନ। ଅର୍କ ଯୋଗ ପ୍ରୀତି ସଗରେ ଶଶ ସାଧକ ଜାଣ। ସଖା ହୋ, ବାଣିଜ୍ୟ କରଣ କାରିଣୀ ବେଲା ମହେନ୍ଦ୍ର ଘେନି, ବେଲା ମହେନ୍ଦ୍ର ଘେନି। ଅଷ୍ଟ ସଖୀ ସଙ୍ଗେ ଶୁଇ ପଡ଼ିଲ ରାଧାମଣୀ। ଆୟୋ। ସଲୁଳତ ଖଟାନ୍ତି ଲଲିତା ଯେ ସଜନୀ। ନୃତ୍ୟ ଆଲାପନେ କରନ୍ତି ଶୃଙ୍ଗ ଦେବୀ ରଙ୍ଗିନୀ। ଏଣୁ କରି ଗୋ ମାଇ ନିୟମତେ, ଗୋ ମାଇ ନିୟମତେ, ଦୀନ ନୀଳାମ୍ବର ଲେଖେ ଗୀତେ। ମାଇ ଗୋ, ରାଧା। ହଇ କି ରାଧା ମାଇ, ରାଧା ମାଇ ଗୋ। ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡନ କର କିଶୋରୀ। ଅହରେ, କିଏ ସେ ଡାକୁଛ ବାବୁ ଗୋ? ମୋ ନାମ ଧରି, ମୋ ନାମ ଧରି। ଆଗୋ କାମାତୁର ଡାକୁଛି ମୁଇଁ କୁଞ୍ଜ ବିହାରୀ। ମାଇ ଗୋ, ମୋ ନାମ କୁଞ୍ଜ ବିହାରୀ। ବିହାରୀ ବାବୁ। କୁଞ୍ଜ ବିହାରୀ କି ବାବୁ ଗୋ? ଶିଶୁ କସାରୀ, ଶିଶୁ କସାରୀ ପିଲା ଗୋ, ଶିଶୁ କସାରୀ। ମୋ ନାମ ଶ୍ୟାମ ଘନ ଗୋ ମାଇ। ମୋ ନାମ ଘନ ଶ୍ୟାମ। ଶ୍ୟାମ। ଆଗୋ ମୋ ନାମ ଶ୍ୟାମ ଘନ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯ ଖୋଜି ଯ ବାବା ସ୍ୱର୍ଗ ଭୁବନ। ଆଗୋ ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର। ଆଗୋ ତୋ ପୁଷ୍ପ ଚୁମ୍ବିବାକୁ ଆସିଛି ତୋର ପୁରା ଗୋ ମାଇ। ମୋ ନାମ କଳା ଭମର। ଏ ମା କଳା କିଟି କିଟି, ଇ ରାତିର ବେଲା ମାଇ, ମାଇ କିଏ ଡାକେ? ଆଗୋ ହାତ ଗୋଡ଼ ମୋର ସରିଗଲାନ ଚାଏଁ ଚାଏଁ ଟଣ୍ଟି ଶୁଖେ। ଇ ଘଡ଼ି ମରା ଜନ ଉଦିଗଲାନ। ଘରର୍ ଗୁସିଆ ମୋର୍ ଘରେ ନାଇନ। କିଏ ଚେତି ନାଇଁ ଗୋ ପର୍ ଲୋକେ ରେ। ଏ ସୁରୁ ନନୀ ଉଠ ତ ଉଠ, କିଏ ଆସିଛେ ଉଠ ଲୋ ଦେଖ। କଲା କିଟି କିଟି ରାତିର ବେଲା ମାଇ, ମାଇ କିଏ ଡାକେ। ହାତ ଗୋଡ଼ ମୋର ଥରିଗଲା, କଲା କିଟି କିଟି ରାତିର ବେଲା ମାଇ, ମାଇ କିଏ ଡାକେ। ହାତ ଗୋଡ଼ ମୋର ଥରିଗଲା, ତଣ୍ଟି ଶୁଖେ। ଏ ନନୀ। ଉପରେ ଅଛେ, ଉପରେ, ଉପରେ। କିଏ ଆସିଛନ୍? ଚାଲ ଯିମା ଲୋ, ଯିମା। କୃଷ୍ଣ ଭଗବାନ ପିଛେ ମୁଡ଼। ମୁକେଶ ବାଳକ ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହଉ ବଳମ ଦେଖବାର। ଗଣେଶ, ସରସ୍ୱତୀ, ବୀର ହନୁମାନ ବଳ ବୁଦ୍ଧି ବିଦ୍ୟାରେ ପ୍ରବୀଣ କରନ୍ତୁ ବଳମ ଦେଖବାର। ହରି ବୋଲ। ଇ ମା, ଇ ମା। ଇ ମା। କିଏ ଯ ଦେଖିକି। ଏ ମା, କେନ୍ତା କେନ୍ତା ବାସୁଛେ ଭେ? ହଁ, କହନି। ମନି ଯାଉଛେ, ହଁସା ହଁସା। ହଁସା ହଁସା ବାସ୍ନା ଆସୁଛେ। ହଁସା ହଁସା, ହେଟା ପିଠା ପିଠା ଗନ୍ଧୁଥିବା। ପଇସା ସୁର ହେଇଥିବା ଗୋ। ହଁ। ଏ ବାବୁ। ହଁ, ହଁ। ମା, ତମେ କେନୁ ଆସ, ତମ ନାଁ ଟିକେ କହ ତ। ମୁଇଁ ଗୋ? ହଁ ଗୋ। ମୁଇଁ ଆସିଛେ ଗୋପପୁରୁ। ଗୋପପୁରୁ ଆସ। ଏ ମା, ବାବୁ ହେଲେ ଗୋପପୁରୁ, ମୁଇଁ ଏନି ଆମ ଘରୁ 3:30 ବଜେ ବାହାର ନି କୁଚା, ତୋର ମା ଘରେ ଅଛେ କୁଚା। ଏ ବାବୁ, ତମ ନାଁ କାଏଁ ଗୋ? ମୋର୍ ନାଁ? ହଁ। ମୋର୍ ନାଁ କହିଲେ କୃଷ୍ଣଚନ୍ଦ୍ର। ଏ ମା, ପିଲା ନାଁ କୃଷ୍ଣଚନ୍ଦ୍ର, ମୋର୍ ନାଁ ଦିବାକର। ଏ ବାବୁ, ତମର ପିତୃ ପିତାର ନାଁ କାଏଁ ନା? ମୋର୍ ମା ବାପା। ହଁ। ଏ ନନୀ, ମରିଗଲେ ପିତୃ ପିତା। ଆଗୋ ଶ୍ରୀକୃଷ୍ଣ ବଳନ୍ତି ଚରଣ ହୋଇ, ନନ୍ଦ ଯଶୋଦାଙ୍କ ତନୟ ମୋହି। ନଣନ୍ଦକୁ ଭୟ ନ କର ମନେ, ନିଦ୍ରା ଘଟିଅଛି ତିନି ଭୁବନେ ଗୋ ମାଇ ଗୋପନର ନାରୀ ଯେତେ। ହେନ୍ତା ହେଲେ ଭୟ ନାଇଁ କରବ ସେ ଯେ, ଇ ମୋର୍ ନଣନ୍ଦକେ ନାଇଁ ଡରେନ। ଏ ମାଇ, ଜିଦି କରି ଖାଇଦେବା। ସେଟା ବାଇରିଟେ ଥୋଡ଼ି ଆଏ। ଆଗୋ ଗୋପନର ନାରୀ ଯେତେ, ଦୂତୀକୁ ଛାଡ଼ିଣ ମାଇ ଗୋ ସର୍ବେ ଅଚେତନ। ସଜନୀ ଗୋ, ହେଲେ କୀଟ ପତଙ୍ଗ ସହିତେ। ଇ ନନୀ, ଚୋର୍ ଚୁହାର ଆମ ଘରକୁ ଆସିକରି କୃଷ୍ଣଙ୍କର ନାଁ କହୁଛନ୍। ହଏ ଗୋ। ମତେ ମାଗି ଖିଆ ପିଲା ଗୋଟେ ଗୋ। ବିଶ୍ୱାସ ନାଇଁ ଲାଗେ। ଇ ନନୀ, ଚୋର କାଏଁ ଲୋ? ଇ ବାଟ ମୁହେଁ ଦେଖ ରଡ଼ି ଛାଡୁଅଛେ। ଆର୍ ଖାଏକେ ଛନକେ କୁଲ କୁଲ ବୋଲି। ଇ ଟାଇଟ କପାଟକେ ମୋର୍ ପିଟି ଦେଉଛେ। ଇ ନନୀ, ଚୁର କାଏଁ ଲୋ? ବାଟ ମୁହେଁ ଦେଖ ରଡ଼ି ଛାଡୁଅଛେ। ଇ ମା, ଚୋର କାଏଁ ହୋ, ନନୀ ଚୋର କାଏଁ ହୋ, ବାଟ ମୁହେଁ ଦେଖ ରଡ଼ି ଛାଡୁଅଛେ। ଇ ମା, ଚୋର କାଏଁ ହୋ, ନନୀ ଚୋର କାଏଁ ଲୋ, ବାଟ ମୁହେଁ ଦେଖ ରଡ଼ି ଛାଡୁଅଛେ। ଖାଏକେ ଛନକେ କୁଲ କୁଲ ବୋଲି, ଖାଏକେ ଛନକେ କୁଲ କୁଲ ବୋଲି, ଟାଇଟ କପାଟକେ ମୋର୍ ପିଟି ଦେଉଛେ, ଦେଉଛେ, ଦେଉଛେ। ଏ ମା, ଚୋର କାଏଁ ହୋ, ନନୀ ଚୋର କାଏଁ ହୋ, ବାଟ ମୁହେଁ ଦେଖ ରଡ଼ି ଛାଡୁଅଛେ। ଏ ମା, ଚୋର କାଏଁ ହୋ, ନନୀ ଚୋର କାଏଁ ଲୋ, ବାଟ ମୁହେଁ ଦେଖ ରଡ଼ି ଛାଡୁଅଛେ। ଇ ଠେଙ୍ଗା ଗୁଟେ ଆନ୍ତ ଦାସୀ, ତାର୍ ସିଧା ମୁଡ଼େ ବେମାନ କଷି। ଇ ଠେଙ୍ଗା ଗୁଟେ ଆନ୍ତ ସତୀ, ତାର୍ ସିଧା ମୁଡ଼େ ବେମାନ କଷି। ଆର୍ ରସି ଗୁଟେ ଆନ୍ ବାନ୍ଧି ଚାନ୍ଦି ଦେମା, ରସି ଗୁଟେ ଆନ୍ ବାନ୍ଧି ଚାନ୍ଦି ଦେମା, ଟାଇଟ କପାଟକେ ମୋର୍ ପିଟି ଦେଉଛେ, ଦେଉଛେ, ଦେଉଛେ। ଇ ଚୁର କାଏଁ ଲୋ, ନନି ଚୁର କାଏଁ ଲୋ, ବାଟ ହେ ଦେଖ ରଡ଼ି ଛାନୁ ଅଛେ। ଏ ମା ଚୁର କାଏଁ ହୋ, ନନି ଚୁର କାଏଁ ଲୋ, ବାଟ ହେ ଦେଖ ରଡ଼ି ଛାନୁ ଅଛେ। ଜାନିଲ, ସତେ କାଣା ହେ ପିଲା କୃଷ୍ଣଚନ୍ଦ୍ର କେଁ? ନାଇଁ ସେ ଗୋ। ଚୁପଚାପ ହେଇଯାଇଛନ୍, ପିଲାକେ କଥାଟି ପଚରାମୁ କେ ବଲସେ। ପଚରା। ମାଇ ଗୋ, ମତେ ଚୋର ନାଇଁ ଭାବ ଗୋ ମାଇ। କିଏ ସେ? ମୁଇଁ କୃଷ୍ଣଚନ୍ଦ୍ର, ନନ୍ଦ ଯଶୋଦାଙ୍କର ପୁଅ ଗୋ। ମୁଇଁ କେନ୍ତି ଜାନବି ତୁମେ କୃଷ୍ଣଚନ୍ଦ୍ର ବୋଲି? କେନ୍ତା କରି ଦେଖି କରି ନାଇଁ ଜାନୁଛ? ଦେଖରେ ତ କୁକୁ ନନ୍ଦିଆ କେ ଯେତେକ୍ ଜିନିଷ ରେ ସେ ପିଲା। ଏ ମା, ୟା ଦେଖ। ଦେଖ। ମୁଣ୍ଡରେ ମଞ୍ଜୁର ଚୁଲ ଦିଶୁଛେ। ହଁ, ମଞ୍ଜୁର ଚୁଲ। ଇ କପାଲରେ ଝକଝକି ମୁକୁଟ ଦିଶୁଛେ। ହଁ। ଇ କାନରେ ଛୋଟ ଛୋଟ କୁଣ୍ଡଲ ଦିଶୁଛେ। ହଁ। ସକ୍ ଦେଖା। ସକ୍ ସାରି ଦେବା। ଗଲା ପଟି ଦିଶୁଛେ। ଆରେ କୁକୁର ପଟି ବାଗି ଦିଶୁଛେ। କୁକୁର ପଟି ତରେ ବେଡ଼ିଆଟା, ଏଇଟା ଟୋଟାଲ ପିନ୍ଧି ଦିଆହେଇଛେ। ଚୋରଟା କି? ନେ ଚୋର ନେ, ଚୋର ନେ। ହେନ୍ତି ନି ବୋଲ। ଆଚ୍ଛା। ଏ ବାହୁଟି ଦିଶୁଛେ, ଘୁଘୁରଲା ପିନ୍ଧିଛେ, ବଇଁଶୀ ଧରିଛେ, ସ୍ପିକର, ଫେର ବଇଁଶୀ ବଜେଇ ଫେର ଜାନୁଛ। ଦେଖ, ବଂଶୀ ବଜାଇଲେ ପରେ କିଏ କୃଷ୍ଣ ହେଇଯିବେ? ଏ, କାଁ କାଁ ବଜାଅ, ତୁରୁ ଝୁରି ବଜେଇ ଦେବା। ନାଇଁ, ନାଇଁ, ମୁଇଁ କଥାଟେ ପଚରାମି। ଯଦି ବିଶ୍ୱାସ ଲାଗବା ବେଲେ ଘରକେ ଆନମୁ, ନା ହେଲେ। କମ୍ ସେ କମ୍ ଭଞ୍ଜା ହେଲି ବୋଲେ ଗୁରୁ ମାଇ ପାନ୍ ଗୋଡ଼େ ଭରେ ଦେଇଥି ତ। ପାନ୍। ନେଇକରି ତମର କୁଲେ ଟିକେ ବସେଇ ତ। ପାନ୍ ଦେମୁ ପରେ ଖାଏ। ଆଉ ନେଲେ ଲିଆ ମିଚର କଦଲି କୁଦଲା ଦୁଇଟା ହେଲେ ଦି। ହଏ ଗୋ ପିଲା। ହଁ, ହଁ। जान नहीं पहचान बाबू, बिन बुलाए मेहमान। हम तुमको बुलाए नहीं कि तुम घर चले आए। ଚିହ୍ନା ପରିଚୟ ନି ହେବା କେ ତୁମର ଭଞ୍ଜା ହେବେ କେ ତମ ଘରକେ ଗୋ ମାଇ? ଯଦି ପ୍ରକୃତେ କୃଷ୍ଣଚନ୍ଦ୍ର, ସମସ୍ତେ ଇଟା ଗଉଡ଼ ଲୋକ ବସିଛେ। ହଁ, ହଁ। ତ ଇ ଗାଁରେ ସିନା ପୂଜା ନି କରବାର୍। ନାଇଁ କରବାର୍। କାଲି ପରଦିନ, ଟି ପରଦିନ ଯେତେ ଦିନ କନୁ କି ନି, ସବୁ ଗିରି ଗୋବର୍ଦ୍ଧନ ପୂଜା ଯାଦବ ମାନେ କରିଥିଲେ। ଏଇ 4-5 ଦିନ ହେଲା ପୂଜା କନୁ। ପୂଜା କରୁଛନ୍। ତ ଆମର ଗଉଡ଼ ଜାତି ଯାଦବ ପୂଜା ଯେତେବେଲେ କଲେ, ହଁ। ସେଇ ସମୟରେ ମୁଇଁ ତମକୁ ହେ କଥାଟେ ପଚରାମି। ପଚରାବ? କାଣା ପଚରାବ ଗୋ ମାଇ? ଗୋବର୍ଦ୍ଧନର କଥା। ହେ, ଗୋବର୍ଦ୍ଧନର କଥା। ହେ ପୂଜା କରବା କଥା। ହେ ତ ଟେକଲା ବେଲକେ ମତେ କେତେ କଷ୍ଟ ଲାଗିଥିଲା, ମୋର କଥା ମୁଇଁ ଜାନମି। ହଁ, କାଇଁ ସେ ଏନ୍ତା? ତୁମେ ବି ତ ଲୁଚିଥିଲ ଗୋ। ମତେ ଦେଖନ୍ ବଇଲା ଏନ୍ତା ଟେକିଥିଲ। ସେଟା ଏନ୍ତା। ଏ ଧନ ମାଲିକ, ଏବେ ତୁମେ କାଟି ହିଁ ଦେବ ଗୋ ପିଲା। ମୋର ସୁନା ଥାଲି ଗୋ। ଇ ମୁଇଁ ତୁମର ଧନ ମାଲି ସୁନା ଥାଲି। ଏ ମୋର ଧନ ମାଲିକ। ଓ। ଏ ମୋର ସୁନା ଥାଲି ଗୋ। रहा नहीं जाता। ହଇ ଗୋ ମତେ କଥା ପଦେ କହିଦେବ ଗୋ ଧନ। ଧନ। ଏ ମତେ, ମୁଇଁ ତମକୁ ଛିଉଛେଁ କେଁ? କହେବ ବୋଲୁଛେଁ। ଓ, ଏଇଟା ଏନ୍ତା କରୁଛ? ହଇ ଗୋ ମତେ କଥା ପଦେ କହି ଦେବ ଗୋ ଧନ। ଏ ଧନ ମାଲିକ, ସୁନା ମାଲିକ। ମାଇ ଗୋ, ଧନ ଗୋ, ସୁନା ଗୋ, ରାନୀ ଗୋ। ଧନ ମାଲିକ, ସୁନା ମାଲିକ, ମୋ ଧନ ମାଲିକ, ସୁନା ମାଲିକ, ଧନ ମାଲିକ, ସୁନା ମାଲିକ, ମତେ କଥା ପଦେ କହି ଦେବ ଗୋ ଧନ। ମତେ କଥା ପଦେ କହି ଦେବ ଗୋ ଧନ। ମତେ କଥା ପଦେ କହି ଦେବ ଗୋ ଧନ। ଗୋପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ଆଗୋ ଗିରି ଗୋବର୍ଦ୍ଧନ ତୁମେ ଟେକିଲ ନନ୍ଦ ଦରବାର। ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ରେ ମହତ ତାର ରଖିଲା। ଗିରି ଗୋବର୍ଦ୍ଧନ ତୁମେ ଟେକିଲ ନନ୍ଦ ଦରବାର। ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ରେ ମହତ ତାର ରଖିଲା। ମତେ ନାଇଁ କରି ଗୁପତ ତୁମେ କହ ସତ ସତ। ଏ ଶୁଣୁଛ? ଶୁଣୁଛି ମାଇ। ଆଗୋ ମାଇ। ଶୁଣୁଛ ତ? ନିଅ ଗୋ। କି ମତେ ନାଇଁ କରି ଗୁପତ ତୁମେ କହ ସତ ସତ। ଇଟା ତ ଭାବି ଭାବି କହିଦେବ ନା। ମାଇ ଗୋ। ନାଇଁ ଜାନି ଗୋ ମାଇ। ନାଇଁ, don't my class girl baby. ହଇ ଗୋ ମତେ କଥା ପଦେ କହିଦେବ ଗୋ ମାମା। ହଇ ଗୋ ମତେ କଥା ପଦେ କହିଦେବ ଗୋ ଧନ। ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ମୋର୍ କଲା କାହ୍ନୁ ନନ୍ଦର ଲାଲ, ମତେ କହିଦେବ। ଯେତେବେଳେ ତୁମେ ଗିରି ଗୋବର୍ଦ୍ଧନ ଟେକିଥିଲ, ହଁ, ହଁ। ସେଇ ସମୟରେ ଯାହାର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ତପସ୍ୟା କରି ନେଇ ପାଇଲେ। ପାଇଲେ। କୋଟି କୋଟି ଋଷି ତମକୁ ତପସ୍ୟା କରି ନେଇ ପାଇଲେ। ହଁ, ହଁ। ହେଲେ ଗୋବର୍ଦ୍ଧନ ପର୍ବତ କିଏ ଥିଲେ ଯେ ସ୍ୱୟଂ ନାରାୟଣ ଯାଇକରି ତାଙ୍କୁ ଟେକି କରି ରଖିଥିଲେ। ହଁ, ହଁ। ସେ ଗୋବର୍ଦ୍ଧନର ପୂର୍ବ ଜନ୍ମ ଟିକେ ବୁଝେଇକରି କହେବ। ଗୋବର୍ଦ୍ଧନର ପୂର୍ବ ଜନ୍ମ। ବେରି ନନି, ଆମର ଘରକେ ଚା। ଆକାଶ ନାମରେ 100 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ, ନନ୍ଦକୁମାର ହରି ହରି ବୋଲ। ଏ ବୋଲ। ମତେ ହେ କଥାଟା କହବାକେ ପଡ଼ବା। ସେ କଥାଟା କହିଲେ? ହଁ। ଯେ ଏଇ କଥା କହିଲେ ଘରକେ ନେବ? ଚାଲ, ତ୍ରିବାର ସତ୍ୟ କର। ତ୍ରିବାର। ତିନ୍ ବାର। କର୍ମକୁ କର୍ମ ଗତି, କର୍ମକୁ ପ୍ରମାଣ ପାରନ୍ତି। ହଁ ତ ହଁ, ନା ତ ନାଇଁ। ନା, ଆମେ କେବେ ମିଛ କିରିୟା ନା ପାରୁ ନା। ତୁମେ କଣ ମତେ ଦେଖ। ମାଇ ଗୋ, ପ୍ରଶ୍ନ ଶୁଣି କହୁଛି ଉତ୍ତର ମାଇ ଗୋ, କର ଶ୍ରବଣ, କର ଶ୍ରବଣ। ଏହା ଗୋବର୍ଦ୍ଧନ ପୂର୍ବ ଜନ୍ମ ଗୋ, କର ଶ୍ରବଣ, କର ଶ୍ରବଣ। ରାଧେ। ମାଇ ଗୋ। ବାବୁ ଗୋ। ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସେତୁ ବନ୍ଧ ସେହି କରିଲେ ବନ୍ଧନ। ତହିଁ ଶ୍ରେଷ୍ଠ ଭକ୍ତ ହନୁମାନ ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। ଶୁଣୁଛ ନା ବନି? ମାଇ ଗୋ। ତ୍ରେତୟା ଯୁଗରେ, ହଁ, ହଁ, ଯେତେବେଳେ ପିତୃ ସତ୍ୟ ପାଳବା ପାଇଁ ରାମଚନ୍ଦ୍ର 14 ବର୍ଷ ବନବାସ ଗଲେ। ପଞ୍ଚବଟୀରେ ଯେତେବେଳେ ବାସସ୍ଥାନ କରିଥିଲେ, ଦଶାନନ ରାବଣ ଚୁରେଇ ନେଇଥିଲା। ମତେ। ତ ପ୍ରଭୁ ସୁଗ୍ରୀବ ସହିତ ମିତ୍ରତା କଲେ, ବାଲିକୁ ବଧ କରିକରି ସେମାନେ ଯେତେବେଳେ ସେତୁବନ୍ଧ ନିର୍ମାଣଟା କରି ଯାଇଛନ୍। ରାବଣକେ ମାରବା ଲାଗି ସେତୁବନ୍ଧ ବାନ୍ଧିଲେ। ନଳ ଆଉ ନୀଳ ପଥରରେ ରାମ ରାମ ଲେଖୁଥିଲେ, ସେ ପଥରକେ ନେଇକରି ଯେତେବେଳେ ବାନର ମାନେ ସେଇ ସମୁଦ୍ରରେ ଫିଙ୍ଗଲେ ସଖା, ହଁ, ସେଟା ନାଇଁ ବୁଡ଼ିକରି ଉପରେ ଭାସୁଥିଲା ଗୋ ମା। ଆମର କମିଟି ଆଜ୍ଞାକେ। କମିଟି ନାଇଁ, ସେଇଟା କର୍ତ୍ତା। ଆମର କର୍ତ୍ତା ଆଜ୍ଞା ଘରକେ କୁହାଯାଉଛେ ଉଷୁମ ଉଷୁମ ଚା ଟିକେ। ମାଇ ଗୋ। ଉଷୁମ ନାଇଁ ଗୋ, ଗରମ। ହଁ, ଗରମ। ତମେ ସିନା ଉଷୁମ ପିଇସ, ଆମେ ଗରମ। ତ ଯେତେବେଳେ ରାମଚନ୍ଦ୍ର ସେତୁବନ୍ଧ ନିର୍ମାଣଟା କରୁଛନ୍, ହଁ, ହନୁମାନ ବିଚାର କଲେ। କାଁ କଲେ? ମୁଇଁ ତ ଭଗବାନ ଏଡ଼କି ଏଡ଼କି ପଥର ଦେଇ ଯଦି ସେତୁବନ୍ଧ ନିର୍ମାଣ କରମୁ, ଖୁବ୍ ସମୟ ହେଇଯିବା ନାଇଁ? ଖୁବ୍ ସମୟ ହେଇଯିବା ବୋଇଲେ। ହଁ, ହଁ। ଆର୍ କାଣା କଲେ? କାଣା କଲେ? ହନୁମାନ, ମୁଇଁ ବଡ଼ ପର୍ବତଟେ ଆନି ଯାସି, ସେତୁବନ୍ଧ ନିର୍ମାଣଟା ଜଲଦି ହେଇଯିବା ବୋଇଲେ। ତ କାଣା ହେଲା ସେନୁ? ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବଳା। ଜୟ ଶ୍ରୀରାମ। ଜୟ ଜୟ ରାମ। ଖଣିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବଳା। ରଖିଦେଲେ ରାମଙ୍କ ଚରଣ ସଜନୀ ଗୋ କର ଶ୍ରବଣ। ଦେଖି ହନୁମାନ ଦୁଃଖ ମନ ସଜନୀ ଗୋ କର ଶ୍ରବଣ। ରାଧେ ରାଧେ। ତ ହନୁମାନ ଯେତେବେଲେ ସେତୁବନ୍ଧ କାର୍ଯ୍ୟ ଲାଗି ବଡ଼ ପର୍ବତଟେ ବୋହି ଆନିଛନ୍, ପର୍ବତର ନାଁ ହେଲା ଖୈନିକ ପର୍ବତ। ଖଣ୍ଡିକ ପର୍ବତକେ ଉଠେଇ ଆନିଛନ୍ ରାମ। ତ ଯେତେବେଲେ ପର୍ବତଟା ଉଠିକରି ଆନୁଛନ୍, ହଁ, ହଁ। ଅଧା ଦୂରୁ ଦେଖିଦେଲେ, 10 ହାତ ଦୂରୁ ଯେ ସେତୁବନ୍ଧ ନିର୍ମାଣଟା ସରିଯାଇଛି। ଏ ମା, ଏଡ଼େ ବଡ଼ ପର୍ବତକେ ହନୁମାନ ବୋହି ଆନଲେ ଆର୍ ଇଆଡ଼େ କାମଟା ସରି ଯାଇଛି। ସେ ଖୈନିକ ପର୍ବତକୁ ରାମଚନ୍ଦ୍ରଙ୍କର ପାଖେ ରଖିଦେଲେ। ହଁ। ଆଉ କରପତ୍ର ଯୋଡ଼ିକରି ହନୁମାନ କହୁଛନ୍, ହେ ପ୍ରଭୁ ରାମଚନ୍ଦ୍ର, ଏ ଖୈନିକ ପର୍ବତଟା ପ୍ରଭୁ ସେତୁବନ୍ଧ ନିର୍ମାଣ କାର୍ଯ୍ୟରେ ଆନିଥିଲି, ଏ ପର୍ବତଟା ଲାଗି ନି ପାରଲା, ମୁଇଁ ପର୍ବତଟା କାଣା କରମି ବୋଇଲେ। ତ ରାମଚନ୍ଦ୍ର ତ ରାମଚନ୍ଦ୍ର କାଁ ବୋଇଲେ? କାଁ ବୋଇଲେ? ତମେ ମନ ଦୁଃଖ ନାଇଁ କର ହନୁମାନ। ହନୁମାନ। ଇ ପର୍ବତଟା ତ୍ରେତୟା ଯୁଗେ କାମ ନାଇଁ ଦେଲା ଯେ କାଁ ହେଲା? ଦ୍ୱାପର ଯୁଗେ ଇତାର କାମ ଦେବା ବୋଇଲେ। ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଝଟତି। ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଝଟତି। ନାମ ହେବ ଗିରି ଗୋବର୍ଦ୍ଧନ ସଜନୀ ଗୋ କର ଶ୍ରବଣ। ବାମ କରେ ଟେକିଥିବେ କୃଷ୍ଣ ମାଇ ଗୋ କର ଶ୍ରବଣ। ମାଇ ଗୋ। ବାବୁ ଗୋ। ତ ସେହି ପର୍ବତକୁ ନେଇକରି ବୃନ୍ଦାବନରେ ସ୍ଥାପନ କରିଦିଅ ହନୁମାନ। ଆଚ୍ଛା, ଆଚ୍ଛା। ଆରୁ ଦ୍ୱାପର ଯୁଗରେ ତା ନାଁ ହେଇଯିବା ଗିରି ଗୋବର୍ଦ୍ଧନ। ଓହୋ। ଇନ୍ଦ୍ରଙ୍କ ସହିତ ଯେତେବେଳେ ମୁଇଁ ବିବାଦ କରମି, ସେହି ସମୟରେ ଏହି ଗିରି ଗୋବର୍ଦ୍ଧନ ଟେକି କରି ଗୋପପୁର ବାସୀଙ୍କୁ ରକ୍ଷା କରମି ବୋଲିକରି ରାମଚନ୍ଦ୍ର ପ୍ରଭୁ ତ୍ରେତୟା ଯୁଗେ ବରଦାନ ଦେଇଥିଲେ। ତ୍ରେତୟା ଯୁଗରେ ଯେନ୍ଟା କାମ ନାଇଁ ଦେଲା, ଦ୍ୱାପର ଯୁଗରେ କାମ ଦେଲା। ଦ୍ୱାପର ଯୁଗରେ ଗିରି ଗୋବର୍ଦ୍ଧନ କରି କୃଷ୍ଣ ରୂପରେ ପ୍ରଭୁ ଟେକିଥିଲେ। କେନ୍ ପୁରାଣରେ ଏଇଟା ଅଛି? ଆଗୋ ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇ ନ ଦେଖିବ ଶ୍ରୀରାମ ମାନସ। ଲୋଚନ ମାଇ ଗୋ କରସ। ଗୋରୁ ଖେଦି ଦେ, ପିଲା ଖାଲି ଛିଆ ହପକାରେ ତାଙ୍କର ମନ ଅଛେ ଲୋ। ଏଟା କିରା ଚାପ୍ସି କି ଗୋ? କେନ୍ତା ଯେ ଥରେ ଥରେ ଏଟା ମୁଇଁ ରିସମି। ମାଇ ଗୋ। ବାସ୍ ମାରୁ। ବାସ୍ ମାରୁ। ରାମଚନ୍ଦ୍ର ବରଦାନ ଦେଇଥିଲେ ବୋଲିକରି ତ୍ରେତୟା ଯୁଗର ଖୈନିକ ପର୍ବତ ଦ୍ୱାପର ଯୁଗରେ ଗିରି ଗୋବର୍ଦ୍ଧନ ହେଲା। ପ୍ରଭୁ ଦ୍ୱାପର ଯୁଗରେ କୃଷ୍ଣ ଅବତାର ହେଇ ଗୋପପୁରବାସୀଙ୍କୁ ରକ୍ଷା କରବା ନିମନ୍ତେ ଗିରି ଗୋବର୍ଦ୍ଧନ ଟେକିଥିଲେ ଗୋ ମାଇ। ତମର ବି କେତେ ଲୀଳା ଦେଖନ ଗୋ। ଯେ ମାଇ ଗୋ, ଦିଆ କେ ବଲସନ୍ ଦିଆ, ଅଦିଆ କେ ବଲସନ୍ ଟାଇଟ୍ ଦିଆ। ତମକୁ ବି କଥାଟେ ପଚରାମି। ମାଇ ଗୋ। ଓ, କାଇଁ କଥା? ସୁନ୍ଦର କଥାଟେ ପଚରାମି ଗୋ ମାଇ। ସୁନ୍ଦର, ସୁନ୍ଦର, ଅତି ସୁନ୍ଦର କଥାଟେ ପଚରାମି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଆଲୋକି ସରି, ସମୁଦ୍ର ମନ୍ଥନୁ ତୁ ଅବତରୀ। ଲକ୍ଷ୍ମୀ ନାମ ଗୋଟି ଥିଲା ସେ କାଲେ। ଆହା। 33 କୋଟି ଦେବତା ଯେ ଥିଲେ ଗୋ, ବ୍ରହ୍ମା ଶିବଙ୍କୁ ନିନ୍ଦିଲୁ। ଓହୋ। କେଉଁ ପୁଷ୍ପମାଳା ଧରି ରାଜବାଲା? ବାଲା। କେଉଁ ପୁଷ୍ପମାଳା ଗୋ ଧରି ରାଜବାଲା, ଇ ବିଷ୍ଣୁଙ୍କୁ ବରଣ କଲୁ ଗୋ ସୁନ୍ଦରୀ। ସମୁଦ୍ର ମନ୍ଥନ କରି। ବୈକୁଣ୍ଠପୁରେ ଆସିଲୁ। ମାଇ ଗୋ। ବାବୁ ଗୋ। ସତ୍ୟ ଯୁଗରେ ତୁମେ ଯେତେବେଳେ ଜନ୍ମ ହେଇଥିଲ, ହଁ, ହଁ। ଲକ୍ଷ୍ମୀ ରୂପରେ ଜନ୍ମ ହେଇଥିଲ। ଲକ୍ଷ୍ମୀ, ହଁ ତ, ଜଲରୁ ଜନ୍ମ ହେଲି ନା ଲୋ ବନି। ହଇ ଗୋ। ହଁ। ତ ନିଜର ସ୍ୱଇଚ୍ଛାରେ 33 କୋଟି ଦେବତାଙ୍କୁ ନିନ୍ଦା କରିକରି, ବ୍ରହ୍ମା ଶିବଙ୍କୁ ମଧ୍ୟ ନିନ୍ଦା କରିକରି, ହଁ। କେବଳ ବିଷ୍ଣୁଙ୍କୁ ବରଣମାଳା ପିନ୍ଧିଥିଲ। ପିନ୍ଧିଥିଲ ଯେ। ତ ବରଣମାଳା ପିନ୍ଧିଥିଲେ ନାଇଁ ହୁଏ, ସେଟା କେନ୍ ଫୁଲର ମାଳା? କେନ୍ ଫୁଲର ମାଲା ପିନ୍ଧାଲ? କେତେ ଲୋକ ବରାତି ହେଇଥିଲେ? ଯୌତୁକ କେଟା ଦେଲ? ବେଦ ପାଠ କିଏ ପଢେଇଥିଲେ? କେତେ ଜଣ ବରାତି ଯାଇଥିଲେ? କେଟା ପନିର କଲ କିନି, ଦାଲ କଲ କିନି, ମଟନ କଲ କିନି? ହେ ଚୋରର ଯେ ତରତର ନାଇଁ, ମୁଟଲାର ଦେଖ କେତେ ତରତର ଯେ। ଆଗ ବିଷ୍ଣୁ ଲକ୍ଷ୍ମୀଙ୍କୁ କିଏ ବାହା କଲେ, କେତେ ଜଣ ତହିଁ ବରାତି ଗଲେ, କିଏ ବେଦ ପାଠ କଲେ ଗୋ ମାଇ, କେଉଁ ଭୋଜି ବାଣ୍ଟି ଥିଲେ ଗୋ ସହି, କିଏ କନ୍ୟାଦାନ କଲେ? ଆହା। ବିବିସର ବୋଲେ ବୁଝାଅ ଚଞ୍ଚଲେ। ଚଞ୍ଚଲେ। ବିବିସର ବୋଲେ ମାଇ ଗୋ ବୁଝାଅ ଚଞ୍ଚଲେ। ଲକ୍ଷ୍ମୀ ଦେଇଥିଲେ ବଡ଼ି, ଲକ୍ଷ୍ମୀ ଦେଇଥିଲେ ବଡ଼ି ରାଧା ମାଇ। ବିବିସରଙ୍କ ତି, ଆରେ ବିବିସରଙ୍କ ତିଆରି ରାଧା ମାଇ। ସିନା ଯାଇ ଦେ ରେ, ଯାଇ ଦେ ରେ। ମାଇ ଗୋ, ଆଗୋ ମାଇ, ବିଷ୍ଣୁ ଲକ୍ଷ୍ମୀଙ୍କୁ କିଏ ବାହା କରିଥିଲେ? ଆଜି ବିଷ୍ଣୁ ଆଉ ଲକ୍ଷ୍ମୀଙ୍କର ବିବାହ ଚରିତ୍ର ଟିକେ କୁହାଯାଉ। ଯେ ତମେ ଦୁଇ ଲୋକ ପଚରା ପୁଚରି ହେବ, ଆର୍ ଆମେ ଦୁଇ ଲୋକ ଏଇ ଝୁରମୁର। ତୁମେ ବି ପଚରା ପୁଚରି ହୁଅ। ଏ ତୁଇ ମୁଇଁ ବି ହେମୁ, ପଚରା ପୁଚରି ହେମୁ ହୋ। କାଣା ପଚରାବ? ନାଇଁ, ମୁଇଁ ଲାଷ୍ଟ ନେ ପଚରା। ଆଏ ଆମର ବାପା। ଆଗୋ କୃଷ୍ଣଙ୍କର କଥା ଶୁଣିଣ ବୃଷଭାନୁ କୁମାରୀ, ସମୁଦ୍ର ମନ୍ଥନୁ ଜନ୍ମିଲେ ଲକ୍ଷ୍ମୀ ରୂପକୁ ଧରି। ଆଗୋ ସମୁଦ୍ର ମନ୍ଥନୁ ଯେତେବେଳେ ଦେବ ଏବଂ ଦାନବ ମିଶି ସମୁଦ୍ର ମନ୍ଥନ କଲେ, ସେହି ସମୁଦ୍ର ମନ୍ଥନ ଅନେକ ଦ୍ରବ୍ୟ ଜନ୍ମ ହେଲେ। ଜନ୍ମ ହେଲେ। ପଞ୍ଚଜନ୍ୟ ଶଙ୍ଖ, ଆଚ୍ଛା। ଐରାବତ ହସ୍ତୀ, ହସ୍ତୀ। ପାରିଜାତକ ପୁଷ୍ପ, ପୁଷ୍ପ। କୁଶିଶ୍ରବା ଅଶ୍ୱ, ଅଶ୍ୱ। ଜହ୍ନ, ହଁ। ବିଷ, ବିଷ। ଅମୃତ, ଅମୃତ। ମହାଲକ୍ଷ୍ମୀ, ଅନେକ ଦ୍ରବ୍ୟ ଜନ୍ମ ହେଲେ। ଲକ୍ଷ୍ମୀ। ତ ସେ ମଧ୍ୟରୁ ଲକ୍ଷ୍ମୀ ଯେତେବେଳେ ଜନ୍ମ ହେଲେ, ହଁ, ହଁ। ଆଗୋ ପଦ୍ମ ପୁଷ୍ପ ମାଳା ଧରିଣ ତୁମକୁ ବରିଥିଲି, ତୁମକୁ ବରିଥିଲି। ଆଗୋ ଯୁଗେ ଯୁଗେ ଭାବ ରହିଛି ପ୍ରଭୁ ହେ ବନମାଳୀ। ତୁମର ମୋର ଭିତରେ ସମ୍ପର୍କ ଅଛି। ତ ଯେତେବେଳେ ବିଷ୍ଣୁଙ୍କୁ ଲକ୍ଷ୍ମୀ ବିବାହ କଲେ, ହଁ, ହଁ। ପଦ୍ମ ଫୁଲ ପୁଷ୍ପର ମାଳା ଧରିକରି ବରଣ କରିଥିଲେ। ଓହୋ, ପଦ୍ମ ପୁଷ୍ପର ମାଳା ଦେଇକରି ବିଷ୍ଣୁଙ୍କୁ ବରଣ କରିଥିଲ। ଯେ କେତେ ଜଣ ବରାତି ଆଇଥିଲେ, କିଏ ବେଦ ପାଠ ପଢିଥିଲେ? ତମର ପିଲା ପାର୍ଟି କେତେ ଜଣ ବରାତି ଏବେ ଯେ ଟୁକିଲ ଘରେ ଲେଖିଥିବେ। ହଁ, ହଁ। ଏ ମା, ଆଜିକାଲି ସେଟିଂ ଉପରେ ଫାଇଟିଂ। ସେଟିଂ ଉପରେ ଫାଇଟିଂ। ଫାଇଟିଂ, ଫାଇଟିଂ ଉପରେ ବେଟିଂ। କାଣା ହେଟା? ବୋଇଲେ ଆଗେ ସମଧି ଥିଲେ, ସମଧି ଫୋନ୍ ଫୁନା କରା କରୁଛ। କରିଦେସି ମୋର୍ ସମଧିକେ ଫୋନ୍। ହ୍ୟାଲୋ। ହଁ। ହ୍ୟାଲୋ। ବାହାରଲ ନା କାଁ ଆଜ୍ଞା? ବାହାରିନୁ ନା, ବାହାରିନୁ ନା। କେତେଟା ଗାଡ଼ି ଅଛେ? 15ଟା। କେତେ ଲୋକ୍ ପତେ ଆଉଛନ୍? 150, 150। 15ଟା ଗାଡ଼ି ତି 300 ଲୋକ୍, କ୍ୟା ଗାଡ଼ି ଏ ଘୁନେ? ଏଇଟା ହାଫ ଟନ୍। ଆଇଚର ଗାଡ଼ି ତେ ଅଛତ୍ କେନ୍? 15ଟା ଆଇଚର ବେଲେ କେତେ ଲୋକ୍? ବୋଲେ 300। ଏ! ମଜା ବାବୁ, କାଇଁ ଗଲୁ? ଆର୍ ଦୁଇ ପଟ ମାରବୁ ତ ନେ ପୁରେ। ବେଲେ ସମଧି ସମଧି ଆଗ କଥା ହେଇ ଦଉଛନ୍ ନା। ଠିକ୍ ଅଛେ, କେତେ ଜଣ ବରାତି ଆସିଥିଲେ ଜାଣିଛ? ଏଇ ବାଳିକା ବାଳକର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ, ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ମା ସରସ୍ୱତୀ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ, ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ପୁଷ୍ପାଞ୍ଜଳି ନାମରେ ପୁଣି ଥରେ ଏକବାର। ହରି ହରି ବୋଲ। ଆଗ 33 କୋଟି ଏ ଦେବତା ବରାତି ହୋଇଥିଲେ, ବରାତି ହୋଇଥିଲେ। ବିଭା କରି ବ୍ରହ୍ମାଙ୍କୁ ବେଦ ପାଠ ସେ କଲେ। ନାରାୟଣ ନମସ୍ତୁଭ୍ୟଂ ନରଂ ଚୈବ ନରୋତ୍ତମଂ ଦେବୀ ସରସ୍ୱତୀ ମଙ୍ଗଳଂ ଧ୍ୟାୟତେ ଗିରି। ଇଟା ବେଦ ପାଠ କରିଥିଲେ ବ୍ରହ୍ମା। ଆଗ ବିଭା କରି ବ୍ରହ୍ମାଙ୍କୁ ବେଦ ପାଠ ସେ କଲେ। ହୋଇକିବା ପଧନ କଲା କାହ୍ନୁ। ହୋଇକିନା ଥମେ ଗୋ। ନିଜେ ବେଦପତି ବ୍ରହ୍ମା ଆସି ଆମକୁ ବେଦ ପାଠ ପଢ଼ିକରି ଲକ୍ଷ୍ମୀ ବିଷ୍ଣୁଙ୍କୁ ବିବାହ କରିଥିଲେ। ବିବାହ କରିଥିଲେ। ହଁ। ତ ତମର ଭାଇ କିଏ? କିଏ ଶଲା ବିଧା ମାରିଥିଲେ? ହଁ। ତମକୁ କନ୍ୟାଦାନ କିଏ କଲେ? ତୁମେ ତ ଜଗତର ନାଥ ଜଗନ୍ନାଥ। ହଁ, ହଁ। ସମସ୍ତଙ୍କର ପିତା ତୁମେ। ମା ଲକ୍ଷ୍ମୀ ହଉଛନ୍ ସମସ୍ତଙ୍କର ମା। ମାତା। ଲକ୍ଷ୍ମୀଙ୍କର ଭାଇ ହଉଛନ୍ ଜହ୍ନ। ଲକ୍ଷ୍ମୀକୁ ଯେନ୍ତା ସମସ୍ତେ ମା କହେସନ୍, ସେଥିର୍ ପାଇଁ ମାଙ୍କର ଭାଇକେ କାଏଁ ବୋଇଲବେ? ମାମୁଁ। ମାମୁଁ। ଲକ୍ଷ୍ମୀଙ୍କର ଭାଇ ହେଲେ ସେଇ ଜହ୍ନ, ଶଶୀ। ଓହୋ, ଶଶୀ। ତେଣୁକରି ତାଙ୍କୁ ସମସ୍ତେ ମାମୁଁ ବୋଲିକରି କହେସନ୍। ହଁ, ହଁ। ତମକୁ ଶଳା ବିଧା ମାରିଥିଲେ। ମତେ ଶଳା ବିଧା ମାରିଥିଲେ। ଆଗ କନ୍ୟା ଦାନ କଲେ ବରୁଣ ଦେବତାଙ୍କର ହିତେ, ଦେବତାଙ୍କର ହିତେ। ଆଗ ଅମୃତ ବାଣ୍ଟିନ ବାବୁ, ଖାଇଥିଲେ ସମସ୍ତେ। ମୋର ବାପା ହେଲେ ବରୁଣ ରାଜା, ଜଳ ଦେବତା। ତ ସେଇ ତମକୁ କନ୍ୟାଦାନ କରି କରି ପ୍ରଣିପାତ କରିଥିଲେ, ମୋର ଝିଅର ଦଶା ଦୋଷ ପର୍ଯ୍ୟନ୍ତ କ୍ଷମା କରବ। କ୍ଷମା କରବ ବୋଲିକରି। ତୁମେ କ୍ଷମା କଲ ଗୋ ମତେ? ମୁଇଁ ଯେତେବେଲେ ଚାଣ୍ଡାଲ ଘରକେ ବୁଲି ଯାଇଥିଲି ଯେ ମତେ ଗୁଟେ ପାରୁଷ ଖେଦି ଦେଲେ ଘରନୁ, ଜାଣିଛ ବନି? ହେଥିର୍ ଲାଗି ଭିକ୍ ମାଗି। ଜ୍ୟେଷ୍ଠ ଭାଇଙ୍କର ଆଜ୍ଞା ନ ପାର ଇଟାଲି। ହଁ। ନିଜର ବୁଦ୍ଧି ହେଲା ଠାକୁର, ଆର୍ ପରର ବୁଦ୍ଧି ହେଲା କୁକୁର। ନିଜେ ଦେଖିଥିଲେ ସିନା ସହି ଯାଇଥିତି ଗୋ ସଜନୀ। ହଁ। ହେଲେ ମୋର ବଡ ଭାଇ ଦେଖିଲେ। ହେଥିର୍ ଲାଗି ତ 12 ବର୍ଷ ଭିକ୍ ମାଗି ମାଗି, ଭିକ୍ ମାଗି ମାଗି, ଭିକ୍ ମାଗି ମାଗି। ଯାହା ଥିବ କପାଳ। ବାବୁ ଗୋ। ମୋର୍ ଦିଲ୍ କେ କାଏଁ ଯେ କରୁ ଦିବାନା। ଆମରଟା ସରଲା ନା କି ନାଇଁ? ହେନ୍ତା ହେଲେ ମତେ ଘରକେ ନିଅ ଗୋ। ନାଇଁ, ନାଇଁ। ଘରକେ ନିଅ। ଆଗୋ ଅମୃତ ଖାଇଣ ବାବୁ ଗୋ, ବିବାହ ସମ୍ପୂର୍ଣ୍ଣ ହେଲା, ବିବାହ ସମ୍ପୂର୍ଣ୍ଣ ହେଲା। ହରିବଂଶ ହରି ରସରୁ ବିଭୀଷଣ ଲେଖିଲା। ହଇ କି ବାପ ଧନ କଲା କାହ୍ନୁ ଗୋ ମୋର, କଲା କାହ୍ନୁ ଗୋ ମୋର, କଲା କାହ୍ନୁ ଗୋ ମୋର। ହଇ କି ରାଧା ମାଇ ଗୋ, ଗୁରା ମାଇ ଗୋ, ଗୁରା ମାଇ ଗୋ, ରାଧା ମାଇ। ପିଲାକେ କପଡ଼ା ନି ମିଲା ଯେ ଉନ୍ନି ଉଡାନି ଗଲା। ଉଡି ନେ ସେ ଲୋ। ରାଧେ ରାଧେ ଲେଖା ହେଇଛି ଯେ ନାଡ଼େ। ସିଗାନ ବାହାରିଲେ ଖୁସି ଗୋ। ଏ, ଅସ୍ପକିଆ। ହେ ମୋର୍ କଲା କାହ୍ନୁ ଗୋ, ତମ ଘରକେ ଫେରି ଯା। ମାଇ ଗୋ, ଏ ମୋ ରସଗୁଲା ଗୋ, ପାଣ୍ଟୁଆ ଗୋ, ଭିତରକେ ନେଇ ଯ ମତେ। ମୋର ସିଙ୍ଗଡ଼ା ଗୋ, ଭିତରକେ ନେଇ ଯ ମତେ। ମାଇ ମାଇ ବୋଲି, ମାଇ ମାଇ ବୋଲି ଗୋ, ମାଇ ମାଇ ବୋଲି। ଇ ତତେ ମାଇ ମାଇ ବୋଲି ଡାକୁଛେ କେତେ ଗୋ। ଏ ମୋର ରସଗୁଲା ଗୋ, ମୋର ପାଣ୍ଟୁଆ ଗୋ, ମୋର ସିଙ୍ଗଡ଼ା ଗୋ, ଭିତରକେ ନାଇଁ ନା। ଆଗୋ ରାଧିକା ବୋଇଲେ ଆଗୋ ମୋହନ ଗୋ, ଇ ତୁମର, ଇ ମା। ଇ ତୁମର ମୟୂର ଚନ୍ଦ୍ରିକା କଥା କହବ ହନ। ଆଗୋ ଯୁଗ ଯୁଗାନ୍ତର ପାଇଁ ଧାରଣ କରିଛ। ଏ ମା ମୟୂର କିମ୍ପା ନପୁଂସକ ହେଲେ। ନନ୍ଦ ବଲା ଗୋ କହିଦେବ ଶୁଣ ପିଲା। ନନ୍ଦ ବଲା ଗୋ ଶୁଣିବେ ପଣ୍ଡିତ ଭାଇ। ହଇ କି ବାପ ଧନ କଲା କାହ୍ନୁ। ହଇ କି ଯୁଗ ରାଧା ମାଇ। ଯୁଗ ପାଇଁ ଯେନ୍ ମୟୂର ଚନ୍ଦ୍ରିକା ତୁମର ମୁଣ୍ଡରେ ବାନ୍ଧିଛ, ହଁ, ହଁ। ସେଇ ମୟୂର ଚନ୍ଦ୍ରିକା ତମକୁ କିଏ ଦେଇଥିଲେ? ଚାହିଁଥିଲେ ଭଗବାନ ଶ୍ରୀକୃଷ୍ଣ ତ ରଜା ଘରେ ଜନ୍ମ ହେଇଥିଲେ, ହୀରା ନୀରା ମତି ମାଣିକ୍ୟରେ ତମର ଦେହକୁ ସଜେଇ ପାରିଥିତ। ପାରିଥିତ। କିନ୍ତୁ ସାମାନ୍ୟ ପକ୍ଷୀ ଜାତିର ଗୁଟେ ଲାଞ୍ଜଟାକେ ତୁମେ କାଏଁ ଯେ ମୁଣ୍ଡରେ ବାନ୍ଧିଥିସ? ଯାହାର ଦେହକେ ଥରେ ମଛି ବସଲେ 100 ଥର ଏନ୍ତି ଚନ୍ଦନରେ ପୁଛୁଥିଲେ। ଆର୍ ମଜୁରର ପେଟ ଫାଟି। କାଏଁ ଯେ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ। ଆହା। ଦେବକୀ ଗର୍ଭରେ ମୁଁ ଜନମ ହୋଇ। ହଁ, ହଁ। ରାତ ପିତା ମତେ ଆଣିଲେ ବୋହି ଯେ ଗୋପପୁରେ ଛାଡ଼ିଦେଲେ। ଗୋପାଳଙ୍କ ମେଳେ କୃଷ୍ଣ ଗାବ ଘେନି ହେଲେ। ସଜନୀ ଗୋ। ବନେ ବୁଲୁଥିଲି ମୁଇଁ। ମାଇ ଗୋ, ଯେତେବେଲେ ନନ୍ଦଭୁବନରେ ଥାଇକରି କୃଷ୍ଣ ତାଙ୍କର ସଖାମାନଙ୍କର ସହିତ ବୃନ୍ଦାବନକେ ଗାବ ଚରେଇ ଯାଇଥିଲେ। ଗାଈ ଚରୁଥିଲ ତୁମେ ନାଇଁ ଗୋ? ହଏ, ହଏ। ଗିଏ ଗୋବର ଘାଟି ହଉଥିଲ। ଆଉ ସୁବାହୁ, ସୁବାଳା, ଚାରୁ, ମଧୁମଙ୍ଗଲ, ହାଡୁ ତାଙ୍କର ସହିତ ଯେତେବେଲେ ଗାଈ ଚରେଇ ଯାଇଥିଲେ। ଆଚ୍ଛା, ଆଚ୍ଛା। ତ ପ୍ରଭୁ ଥିଲେ ଉଲଗ୍ନ ବେଶ। ଉଲଗ୍ନ ହେଇଥିଲ ତୁମେ? ହଁ, ହଁ। ହଁ। ଆଗୋ ଶୂନ୍ୟ ଦେହକୁ ଦେଖିଣ ମୋହର, ବ୍ରହ୍ମା ଶିବ ଦୁହେଁ କଲେ ବିଚାର। ପୀତ ବସ୍ତ୍ର ଆଣି ଦେଲେ ଈଶ୍ୱର ଗୋ, ଚନ୍ଦ୍ରିକା ଚୂଳ ଯେ ବ୍ରହ୍ମା। ଆଗୋ କହିଲି ବୁଝାଇ ଶୁଣ ରାଧା ମାଇ, ରାଜ ଜେମା ଦେଲି ଏଥିର ଉପମା। ନନୀଲା। ମାଇ ଗୋ। ତ ଯେତେବେଲେ ଶୂନ୍ୟ ଦେହକେ ଦେଖିକରି ବ୍ରହ୍ମା ଆର୍ ଶିବ ବିଚାର କଲେ, ନାରାୟଣଙ୍କର ଅବତାର ହେଲେ କୃଷ୍ଣ। କୃଷ୍ଣ। ପ୍ରଭୁ ଗୁଟେ ହେଇକରି ଉଲଗ୍ନ ବେଶରେ ଗାଈ ଚରୁଛନ୍ ବଏଲେ, ଆଉ ପୀତ ବସନ ଆଣି ଦେଇଥିଲେ ସେହି ଦେବଦେବ ମହାଦେବ, ଆଉ ମୟୂର ଚନ୍ଦ୍ରିକା ଆଣିକରି ବ୍ରହ୍ମା ଶିରେ ଖୁଞ୍ଚିଥିଲେ। ଓହୋ, ତୁମେ ସେଇ ଦିନ ଠାରୁ ମୟୂର ଚନ୍ଦ୍ରିକା ଧାରଣ କଲ। ହଏ, ହଏ। ଆହା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ପ୍ରାଣ ସଜନୀ, ସେହି ଦିନ ସଖୀ ମନ ମୋହିନୀ। ମୋହିନୀ। ତେଣୁ ଗୋପୀନାଥ ମୋହର ନାମ। ନାମ। ଦେଇ ଗୋପୀଗଣ ଗୋ ଆଗୋ ପ୍ରାଣଧନ। ହଁ। ଇ ଡମ୍ବରୁ ଧରଙ୍କର ଜନକ କିଶୋରୀ ତାଣ୍ଡବ ଗୀତେ ପ୍ରମାଣ। ମାଇ ଗୋ, ଏବେ ତ ଘରକେ ନିଅ ଗୋ ମାଇ। ହଁ ଗୋ। ଆଗୋ ଶୁଣି ରାଧିକା ହୋଇଲେ ମୌନ ମା, ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଅଗଲା ଖଞ୍ଜା ସହିତେ ସେ ଭିତରକୁ ରେ। ଇ ଉଠରାଇ ବୋଲିବେନି ଭୁଜ ତୁଳି ନାରାୟଣ, ନାରାୟଣ, ନାରାୟଣ ହେ। ଯାଇ ପଲଙ୍କ ପରେ ବସିଲେ ନାରାୟଣ ହେ।